ଧରି ପକା କେକେଟା, ଆର୍ ଛାଣି ହଉଛେ ବେଲେ। ତୋର ମୋବାଇଲ ଚାର୍ଜ ନାଇଁ ଲଗାର ଚ। ମୋର ଫୋନ୍ ଫ୍ରି 83%। ପୁଆ। ତାହେଲେ ଚାଲ ନା ଜଲଦି। ତୀଖା ଚଟନି ଟିକେ ଖାଇତେ ତ ବଢ଼ିଆ ଲାଗିବା। କନିଆ ଦେଖ ଦାବିରି କେନ୍ତା ଖୁସି ହେଇଛେ, ଆ ପାରି ପାରି ଆନଦେଲା କି। ତ ଇଟା ହଉଛେ ଆମର୍ ଗାଁ ସିନ୍ ସକାଲର୍। ଟାଇମ୍ ଇଛନ୍ ହଉଛେ 6:30 ପାଖାପାଖି ହେଇଗଲା ନା, ଏତ୍କି ଖରା ଏନ୍ତା ଦିଶୁଛେ। ତ good morning my YouTube family, ମୁଇଁ ଜନ୍ମେଜୟ ଆପଣମାନଙ୍କୁ ଫେର୍ ଥରେ ମୋର ଆଉ ନୂଆ ଦିନ ନୂଆ ବ୍ଲଗ୍ ନେ ବହୁତ ବହୁତ ସ୍ୱାଗତ କରୁଛେ। ତ ଇଛନ୍ ମୁଇଁ ରେଡ଼ି ରୁଡ଼ା ହେଇ ସାରଲି ନା, ଫ୍ରେଶ୍ ଫ୍ରାଶ୍ ହେଇଗଲି, ଆରୁ ବାହାରୁଛେ ଫିଲ୍ଡ ଯିବାର୍ ଲାଗି। ଏକ୍ସରସାଇଜ୍ ପତର୍ କର୍ମା, ଆର୍ ତାପରେ ବାକି କାମ କର୍ମା। ତ ଦେଖମା, ଆଜିର୍ ଦିନ ବି ଆପଣମାନଙ୍କର ସାଙ୍ଗେ ଶୁରୁଆତ କର୍ମା ଆର୍ ଭିଡ଼ିଓ ବି କଣ୍ଟିନ୍ୟୁ କର୍ମା। ପାଏନ୍ ବୋତଲ ନେବାଟା ଜରୁରୀ ହେ, କାଏଁ କି ବହୁତ ସୋସ୍ ଲାଗ୍ସି ଏକ୍ସରସାଇଜ୍ କଲା ବେଲେ। ଏଦେ ମୋର୍ ଟି-ସାର୍ଟ ପଡ଼ି ଯାଇଛେ ଶୁଖାଲାଟା। ଏନ୍ତି ଅଛେ ଆମର୍ ବାହାରର୍ ସିନ୍ ସମାନ। ଏଦେ ଆମ୍ମା କାଁ କରୁଛେ। କିଛି ନି କରି କରି ଏତ୍କି ଝାଲ୍। ଆର୍ ବନେ କରି ଧାଇଁଲେ ତ କେଜାନି ପ୍ୟାଣ୍ଟ ପୁଟା ଭିଜି ଯିବା ନା। କେତେ ଖରା ହେଇଗଲାନ ପୁରା। ଆଚ୍ଛା, ଆଚ୍ଛା। ହଁ, ହଁ, ବଢ଼ିଆ। ସକାଲୁ ନୁ ଉଠିକରି ଦେଖ, ମୋବାଇଲ ଲାଗି ଖୁଡ଼ିଆ କରଲା ନା ଯାଇ। ବନା ଜଲଦି। ଚିନି ମିଶେଇଛୁ କି ଗୁଡ଼? ହଁ, ଦେଖ ଇଟା। ହଁ, ହଁ। ଇଟା ଆଜିର୍ ପିଠା। ଏବେ ବେରି ଇଛନ୍ ଉଠୁଛି ଶୁଇକରି। 8 ବାଜଲା। ପିଠା ଭଲ୍ ଲାଗୁଛେ ଆଜ୍। ଛୋଟିଆ ଟେବୁଲ୍ ଆନଦେ। ଜାଗା ଛୋଟ୍ ହେଇଯାଉଛେ ମା, କିନ୍ଦରବା ଲାଗି। ହେ ଚେୟାର ବେଟି ଆନଦେ ନା। ତ ଗାଧା ପାଧା ସରେଇ ଦେଇ ସାରଲି ନା ମୁଇଁ, ପୁରା ଫ୍ରେଶ୍ ଫ୍ରେଶ୍ ଲାଗୁଛେ, ମସ୍ତ। ବାକି ବାହାରେ ଯେନ୍ତା ଗରମ ହଉଛେ ଯେ ପୁରା, ଦେଖ, ଏନ୍ତି ଖରା, ଗୁଟେ ଲୋକ୍ ନି ଦିଶବାର୍ ବାହାରେ, ଆମର୍ ପଡ଼ାଥି ବି। ମୁଇଁ ଗାଧି କରି ବି କିଛି ଲାଭ ନାଇଁ, ପୁରା ଖଲ୍ ଖଲ୍ ରୂପେ ହେଇଯାଉଛେ। ହଏ, ଗାଧି କରିବି ତ କିଛି ଲାଭ ନାଇଁ ନା, ପୁରା ବୋହି ଯାଉଛେ ନା, କହତା ଦେଖୁଛ ତ। ଦେଖ, ଏ ଦେଖ, କନିଆ କେନ୍ତା ମୋବାଇଲ ଖେଲୁଛେ ଯେ, ଶୁଇଲା ଶୁଇଲା ଅଛନ୍ ଗାରୁ। ମୁଇଁ ଶୁଇଥିଲି ଯେ ହେଲା, ଆରୁ ସେ ବି ଶୁଇଦେଲା ତ ରାତି। ତୁଇ ଶୁଇଲୁ ବୋଲିକରି ମୁଇଁ ଖୁବ୍ ବେଲ ଶୁଇଦେଲି ହୋ। ପୁରା ଟାଇମ୍ ଇଛନ୍ 1:40 ହେଇଗଲା ନା। 1:40। ଧରି ପକା କେକେଟା, ଆର୍ ଛାଣି ହଉଛେ ବେଲେ। ତୋର ମୋବାଇଲ ଚାର୍ଜ ନାଇଁ ଲଗାର ଚ। ମୋର ଫୋନ୍ ଫ୍ରି 83%। ପୁଆ। ତାହେଲେ ଚାଲ ନା ଜଲଦି। ମୁଇଁ କେ ଖେଲସି। ଏ ଗାଧି ଗଲି ପଛବାଟ ତ ଛାଡ଼ିଦେଲି ଚପଲ କେ ବି। ଆମ୍ମା ଫୋନ୍ କରୁଛେ ବାର ବାର, ଖେଇ ଆସ ନା ରେ ଉଠିକରି। ଏ ଦେ। ଟାମି, ଏ ଟାମି। ଇଏ ଆକ୍ଚୁଆଲି ତାର ନାଁ ନି ଜାନେ, ଖାଲି ସିଟି ମାରଲେ ଜାନସି। ହେଁ? କାଁ ହେଲା ଯେ? ଇ ବୁଆ, ଇଟା କାଁ ଜନ ଉତରୁଛୁ? ଏମିତି ମାରିଲେ ନି କେ? ହଁ। ଏମିତି ମାରିଲେ ଇ କରି ଏନ୍ତା। ହଁ, ଚାଲ୍ ନା, ଚାଲ୍। ଚଟନି ଚୁଟନା ବାଟବୁ ତ। ଖାଏମୁ। ମା? ଆମ୍ମା କେ ଦେଖ ଦେ। ଖେଲୁ ନା? ହଁ, ବଢ଼ିଆ। ପୁରା ଖୁବ୍ ବ୍ରାଇଟ୍ ଦିଶୁଛେ। ସବ୍ ଖେଇ ଖୁଆ କରି ଜାକ୍ ପାକ୍ ଫିକଲେ ନା। ଆନ୍, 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 ଜଲଦି। ଟିଭି ଲଗାମି କେଁ ହୋ? ଟିଭି ଟିକେ ଚଲା ହୋ। ବିହା କାର୍ଡ ଗୁଟେ ପଲେଇ ଆଇଲା ନା, କେନ୍ ବାଟା ଇଟା ଗୁଟେ। ଆରୁ ଇଟା ମାନେ ଆନିଦେଇଛନ୍ ଲିଆ ଆରୁ ଖୁର୍ମା। କେତନି କେତେ ଦିନ ପରେ ଖଉଛେଁ ଆଜ୍ ଖୁର୍ମା। ପାଖାପାଖି 6-7 ମାସ ପରେ। ଫିର୍ ବି ଯେନ୍ତା ଭାବିଥିଲି ଯେ ହେନ୍ତି ନି ଲାଗ୍ବାର୍ ନା। ପିଲା ଘରେ, ବଡ଼ ପିଲା ଘରେ ଆନିଦେଇଛନ୍, କନିଆରୀ ଘରେ, କନିଆରୀ ଘରେ କାର୍ଡ ଆନିଦେଇଛନ୍ ଆରୁ ଇଟା ଲିଆ ଆନିଦେଇଛନ୍। ଜଲଦି କାଢ଼, ମକେ କାଟେ। କାଢ଼ୁଛୁ ଯେ ଗଞ୍ଜ କେ ଦେଖ, ଆର୍ ଭାତ ଶାଗ କେ ଦେଖ। ଇଟା ହଉଛେ ଆଜିର୍ ଖାନା, ଇଟା ମାନେ ବନା ହେଇଛେ। ମୁଇଁ ବନେଇଛେଁ। ତୁଇ ବନାଲୁ? ହଁ, ବଢ଼ିଆ। ସବୁ। ଆର୍ ଫିଲ୍ମ ଚାଲିଛେ। କେନ୍ ପ୍ରକାର ପାଏନ୍ ଗରମ ଲାଗୁଛେ ଯେ ବୁଆ, ମହା ମୁସ୍କିଲ୍ ହେ। ଏନ୍ତା ହେଇଗଲାନା ମୌସମ ଏଛନ୍ ସନ୍ଧ୍ୟାର। କେତେବେଲନୁ ଗଲୁ ପାଏନ୍ ଦେଇ ଯେ ଡାକିଲେ ଥିତୁ ବି। ତ ଚିହ୍ନି ନି ହେବା ନା ତୁଇ କ୍ୟାମେରା ତି। ଆମ ପୂଜା ପାଠ ବି ସରିଦେଲା ନା। ଖଟ୍ ଖୁଟା ପେଟି ଆନିକରି ଫିକି ଦେଇଛନ୍ ସବୁ ଉପରେ। ଗୁଛାବାର୍ ବି ନାଇଁ, ଛିଡ଼ି ଯାଏସି ଏନ୍ତିଟା ମଶାରୀ। ଦିନ ଭର ଖରା ପେଇ ପେଇ କରି। ତ ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ଇଭିନିଂ। ଏଛନ୍ ଅଛେ ଟାଇମ୍ ସନ୍ଧ୍ୟାର 6 ବାଜିଗଲାନା, ଏଡ଼ିଟ୍ ଫେଡ଼ିଟ୍ ମୁଇଁ ସରେଇଦେଲି। ଆରୁ ଉପରକେ ପଲେଇ ଆଇଲି ସିଧା, ତଲକେ ଯାଇଥିଲି ଆରୁ କାମ୍ ବି ଅଛେ ଟିକେ, ଖରିଆର ଯିବାର ଅଛେ। ତ ଟିକେ ଚଲାବୁଲା ଟିକେ ସରେଇ ଦେସି ଜଲ୍ଦି, ଆର୍ ତାପରେ ବାହାରିମା ଟାଉନ୍ ଆଡ଼େ ବୁଲି ବୁଲା ଯିମା। ଆର୍ କାମ୍ ଧାମ୍ ବାକିଟା ଯେନ୍ ଯେଟା ଘେନି ଘୁନା ଆନବାର୍ ଅଛେ ତ ଆନମା। ଆର୍ ଆଏଜ୍ ତ କନିଆ ମକେ ଡାକି ବି ନି ସେ ପାଏନ୍ ଦେଲା ବେଲକେ, ଆମର୍ ବେର୍ ବାଟକେ ପାଏନ୍ ଦି ଗଲା ସେ ଆମର୍ ଆଉ ଗୁଟେ ଭାଉଜ ସାଙ୍ଗେ ଏକଲା ଏକଲା ଏଟା ମାନେ ଧେଇ ଦେଇଛନ୍। ଭଲ୍ ଲାଗ୍ସି ପାଏନ୍ ଦେବାର୍ ଲାଗି। ପଲେଇ ବି ଆଇଲେ ନା ସରେଇ ଦେଇକରି ଇଟା ମାନେ। ଶାଗ୍ ଡାଲ୍ ନେ ପାଏନ୍ ପୁନା ଦେବାର୍ ସରାଲା ଆର୍ କନିଆ ଆସୁଛେ ଏଛନ୍। ହାରି ଥାକି କରି, ହାରି ଥାକି କରି। ହେଁ? କେନ୍ତା ଲାଗୁଛେ? ଗୋଡ଼ ନାଇଁ ଦୁଖାବା, କେନ୍ ସେ ଦୁଖାବା, ଏନ୍ତି କରି ତଲୁ ପରଲେ। ହେଁ? ପିଇ ବନେ ପାଞ୍ଚ ଛଅ ବୋତଲ ପାଏନ୍ ପିଇ ଦେ। ମସ୍ତ ଲାଗ୍ବା। ତ ଟାଇମ୍ ଇଛନ୍ ହେଇଗଲାନ 7:30 ଆର୍ ମୁଇଁ ବାହାରି ଯାଇଛନ୍ ଖରିଆର ଯିବାର୍ ଲାଗି। ତ ଯିମା ଜଲ୍ଦି, ଜିନିଷ୍ ପତର୍ କେତେଟା ଘିନି ଆନବାର୍ ଅଛି ତ ଫଟାଫଟ୍ ଆନି କରି ଆଏମା। ପାଖାପାଖି 15-20 ଦିନ ପରେ ଗାଡ଼ି ବାହାର କରୁଛେଁ ମୁଇଁ ଆଜ୍। ଆମର୍ ପଡ଼ାର୍ ଲାଇଟ୍ ବିଗ୍ ବିଗ୍ କରୁଛେ ନା ଦେଖ। ତୀଖା ଚଟନି ଟିକେ ଖାଇଥିତୁ ବଢ଼ିଆ ଲାଗିଥିବା। କନିଆ ଦେଖ ଦାବେଲି କେନ୍ତା ଖଉଛେ ଯେ, ଆଁ ପାରି ପାରି ଆନିଦେଲା କି। ଆର୍ ବାକି ଖାଇବାଟା ମାନେ ଅଛି ଏଥି। ଜଲ୍ଦି ଖାନା ପିନା, ମୁଇଁ ଖାନା ହେଟା ଥୋ ନା। ଗୁରସ୍ କେ ମଝିରେ ରଖଲି ଯେ ତ ଥଣ୍ଡା ହେଇଯିବା ନା ଏଇ ପଙ୍ଖା ଦି। ପଙ୍ଖା ଟିକେ କମ୍ କର। ଖାଏମା ଖାନା ପିନା ଜଲ୍ଦି। ତ ଖାନା ପିନା ଖାଇ ସାରି କରି ଆସଲା ପରେ ଉପରକେ ଟାଇମ୍ ଇଛନ୍ 11 ବାଜିଗଲା ନା। ଆର୍ କନିଆ ପାଏନ୍ ଟାଣୁଛେ ନା। କେନ୍ତା କର୍ମୁ କାଲକେ ଗାଁ ଯିବାଟା? କାଲକେ ଭଞ୍ଜା ଘର୍ ଯିମୁ, ଭଞ୍ଜାର ଜନ୍ମଦିନ ଅଛେ ଆମର୍ ଭଞ୍ଜାର। ତ ଯିମା ଆମର୍ ରୀତା ଘରକେ। ବଡ଼ା ଜଲ୍ଦି ଯିବାର ଅଛେ କାଲକେ, ଦିନ ବେଲିଆ ଏଖା ଉଡ଼ି ଦମୁ ନା। ଦିନ ବେଲିଆ ଯିମୁ ନା, ବଢ଼ିଆ ହେବା। ଗରମ ନାଇଁ ଯୋଉ, କେନ୍ତା ସେ କରବୁ? ରାତ ନେ ଯିମୁ। ମୋର୍ ବାଲ୍ ଟିକେ ଟିକେ ବଢ଼ି ହେଲା ନା। ଶୋଇବୁ ନା? ଠିକ୍ ଅଛେ, ଶୋ, ଚାଲ୍, ଗୁଡ୍ ନାଇଟ୍। Good night. ତ ମୁଇଁ ବି ଶୋଇବି ନା, ଆର୍ ଆଜି ଲାଗି ଏତ୍କି ଏକା, କାଲି ମିଲମା ଫେର୍ ଗୁଟେ ନୂଆ ଭିଡ଼ିଓ ନେ। Till then, take care, bye bye.